ଜୟ ମା ସମଲେଇ। ମୁଇଁ ଆସିଥିଲି ମୋର୍ ମା ଘରକେ, ଆଉ ମୁଇଁ ଆଉ ମୋର୍ ବହେନଟା ଯାଇଥିଲୁ ଅଁଲା ତୁଲବାର୍ ଲାଗି। ଅଁଲା ତୁଲିକରି ଆନଲୁ, ଅଁଲାକେ ଟିକେ ଧୁଆ ଧୁଇ କଲୁ। ତାର୍ ପରେ ଏଇଟା କାଣା କରମୁ, ନୁନ୍ ମିର୍ଚା, ସେ ଗୁଣା ମିର୍ଚା ଦେଲେ ତ ଭଲ୍ ନାଇଁ ଲାଗେ ବୋଇଲେ ମୁଇଁ ଭାବଲି କି ଏଇଟା ବାଟମା ସିଲ୍ରେ ଟିକେ ତ ଭଲ୍ ଲାଗ୍ବା ଭାବଲି। ତାପରେ ଏଇଟା ନୁନ୍ ମିର୍ଚା, କଲା ନୁନ୍ ଆଉ ଦେଇକରି ଏଇଟା ମୁଇଁ ବାଟିଦେଲି, ଭଲ୍ କରି ଟିକେ ଚିକନ୍ କରିଦେଲି। ଆଉ ଏଟା ଚାରିଟା ମିର୍ଚା ଦେଇଛେଁ ମୁଇଁ, ଆଉ ଏଟା ବାଟୁଛେଁ ଭଲ୍ କରି। ନୁନ୍ ମିର୍ଚାକେ ଏଇଟା ବାଟି ସାରିଲା ପରେ ଏଇଟା ଅଁଲା ଉପରେ ମୁଇଁ ଭୁରେଇ ଦଉଛେଁ ନୁନ୍କେ ବଢ଼ିଆ କରି କରି। ଆଉ ତାପରେ ଏଇଟା ସବୁଆଡ଼େ ଏଇଟା ଟିକେ ମୁଇଁ ମିଶେଇ ଦେବି। ଏଇଟା ନୁନ୍ ଦେଉଛେଁ ଏଇଟା ଭଲସେ। କମ୍ ନୁନ୍ ଲାଗଲା ବେଲେ ଆଉ ଟିକେ ନୁନ୍ ଦେଇଦେଲି ମୁଇଁ ଏଇଟା। ଆଉ ଏଇଟା ଭଲସେ ଏଇଟା ସବୁଆଡ଼େ ମିଶେଇ ଦଉଛେଁ। ଏଇଟା ଗୋଟେ ଚାଖି ଦେଖିଲି ନୁନ୍ ନୁନା ଲାଗିଛେ କି ନି କହିକରି, କିନ୍ତୁ ବହୁତ ବଢ଼ିଆ ଲାଗୁଥିଲା। ଦେଖୁନ୍।